Hello guys, good morning. ଆଉ ଇଟା ଦେଖୁନ୍, ମୁଇଁ ଅଲୁଆ ଚଉଲ୍ ବତରେଇଥିଲି ଇଟା, ଆଉ ଖୁବ୍ ଟିକେ ବତରି ଯାଇଥିଲା, ତ ଇଟା ମୁଇଁ ଫେର୍ ପେପର୍ରେ ଶୁଖେଇଛେଁ। ପେପର୍ରେ ଦେଇକରା ଟିକେ ଫ୍ୟାନ୍ ତଲେ ବସେଇ ଦେଇଛେଁ, ତ ଫେର୍ ଇଟା ଶୁଖିଗଲାନ। ଆଉ ଦେଖୁନ୍, ମୁଇଁ ଉଲ୍ଟେ କଲ୍ଟେ କରି ତାକେ ଘାଣ୍ଟୁଥିଲି, ତ ହେଥିଲାଗି ଶୁଖିଗଲା। ଆଉ ଫେର୍ ଇଟା ମିକ୍ସଚର୍ ଜାର୍ଥି ମୁଇଁ ଫେର୍ ଗୁଣା କରମି, ମାନେ ପିସେଇ ଆନବି, ତ ହେଥିଲାଗି ଇଟା ଫେର୍ ଭରୁଛେଁ। ଆଉ ଫେର୍ ପିସେଇ ପୁସା ଆନସି, ଆଉ ଫେର୍ ଭିଡିଓକେ କଣ୍ଟିନ୍ୟୁ କର୍ମା। ଦେଖୁନ୍ ଫେର୍। ଆଉ ଇଟା ଫେର୍ ମିକ୍ସଚର୍ ଜାର୍ଥି କମ୍ ହେଇଯିବା ଲେଖେ ଲାଗୁଛେ, ଫେର୍ ବି ପିସେଇ ହେବା କି ନି କେଜାନେ, ଫେର୍ ବି ଇଟା ନେଇଯାଉଛେଁ ମୁଇଁ ପିସାବାର୍ ଲାଗି। ଆଉ ଦେଖୁନ୍, ଇଟା ପିସେଇକେ ଯେ ବଢ଼ିଆ ହେଇଗଲା। ଦେଖୁନ୍, ପୁରା ଗୁଣା ହେଇଗଲା, ଖୁବ୍ ଟିକେ କରିଦେଲି ବେଲେ। ଆଉ ଫେର୍ ଇଟା ମୁଇଁ ତାକେ ଖୁରି ଗୁଟେ ଢାଲି ଦେଇଛେଁ। ଆଉ ଏଥି ଫେର୍ ଚାଲୁନ୍ ଆଜି ବନାମା ପନସ୍ ପିଠା। ତ ଇଟା ପନସ୍ ମାନେ ହେନ୍ତା ଅଛେ ନା ଦେଖୁନ୍। ତ ଫେର୍ ଇଟା ତାକେ ଫେର୍ ପିସେଇକେ ଲାଗ୍ବା ବେଲେ ଇଟା ତାର୍ ମଞ୍ଜି ମାନକେ ମୁଇଁ ବାହାର୍ କରି କରି ତାର୍ ଇକେ ଦଉଛେଁ, ଗ୍ରାଇଣ୍ଡିଙ୍ଗ କରବାର୍ ଅଛେ ତାକେ। ଆଉ ପନସ୍ ପିଠା ହେନ୍ତା କରି ମୁଇଁ ବନଉଛେଁ। ଆଉ ଇଟା କେନ୍ତା ବନାବି ଯେ ଭିଡିଓକେ ଦେଖୁଥାନ୍, କେନ୍ତା ଲାଗ୍ବା ଯେ କମେଣ୍ଟ କରିକିନା କହେବେ। ଆପଣମାନେ କେନ୍ତା ବନାସନ୍ ଟା ବି କହେବେ ମତେ କମେଣ୍ଟ କରିକିନା, କେନ୍ତା ବନାସନ୍ କି କେନ୍ତା ବନାସନ୍ ଟା। ତାକେ ମୁଇଁ କେଭେ ନି ବନେଇ, ଇଟା ପହିଲ୍ ବନଉଛେଁ। ତ ଆପଣମାନଙ୍କର୍ ସାଙ୍ଗେ ଇଟା ସେୟାର୍ କରୁଛେଁ। ଆଉ ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ଟିକେ ଲାଇକ୍ କରବେ, ସେୟାର୍ କରବେ ଆପଣଙ୍କର୍ ଫ୍ୟାମିଲି ମେମ୍ବର୍ ମାନଙ୍କର୍ ସାଙ୍ଗେ। ଆଉ ଚ୍ୟାନେଲ୍ରେ ଯଦି କିଏ ବି ନୂଆ ଅଛନ୍, ତାହେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଆଉ ଦେଖୁନ୍, ଫେର୍ ଇଟା ଏନ୍ତା ଗୁଟେ ଗୁଟେ କରି ମୁଇଁ ଇଟା ସବୁକେ ଚତରି ଦଉଛେଁ। ଆଉ ଦେଖୁନ୍, ଏତ୍କି ନ ମଞ୍ଜି ବାହାରଲା, କମ୍ ଥିଲା, ଆଉ ହେତ୍କି ଚଉଲ୍ ଥି ଇଟା ଠିକ୍ ହେବା। ତ ଚାଲନ୍ ଫେର୍ ଇଟାକେ ଫେର୍ ଗ୍ରାଇଣ୍ଡିଙ୍ଗ କରି ଆନି ଆସ୍ମା। ଆଉ ତାର୍ ପରେ ଦେଖୁନ୍, ଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରି ଆନି ଆସ୍ଲିନ। ଆଉ ଦେଖୁନ୍, ପୁରା ମସ୍ତ ପୁରା ଇଏ ହେଇଯାଇଛେ। ଆଉ ଏଥି ପାଏନ୍ ପୁନା ଦେବାର୍ ଲାଗି ନି ପଡ଼େ। ମସ୍ତ ମାନେ ପୁରା ପିସେଇ ହେଇଗଲା। ଟିକେ ବାକି ମାନେ ହଟକୁଥିଲା ପୁରା ଭଲ୍ ହେଲା ବେଲେ, ତ ଧୀରେ ଧୀରେ ତାକେ ବନ୍ଦ କରି କରି ପିସାଲି ବେଲେ ହେଇଗଲା। ଆଉ ଦେଖୁନ୍, ଫିର୍ ସବୁ ଇଟା ସଫା କରି ସାରିଦେଲି। ଆଉ ଫିର୍ ଇଟା ମୁଇଁ ତାହାକେ ଫିର୍ କାଣା କାଣା ଦେଇଦେବା, ହେଟା ସବୁ ଗୋଲବି ଏଖେନ୍। ଆଉ ଦେଖୁନ୍, ଏଥି ଦେଖବେ, ଇଟା ମାନେ ଚଉଲ୍ଟା ଟିକେ କମ୍ ହେଲା ତ ବେଲେ ଇଟା ଅଟା 1.5 ଚାମୁଚ୍ ଦେଇଦେଲି। ଆଉ ଫିର୍ ଇଟା ନୁନ୍ ଦଉଛେଁ, ଚିନି ଆଉ ଯେତ୍କି ଦରକାର୍ ତାକେ ନୁନ୍ ଟିକେ ଦେବି। ତାର୍ପରେ ଦେଖୁନ୍, ଇଟା ତାକରି ସ୍ୱାଦ ଅନୁସାରେ ଆଉ ସେନୁ ଇଟା ଦଉଛେଁ ମୁଇଁ ଅଜୱାଇନ୍। ଅଜୱାଇନ୍ ଟିକେ ଦେଲେ ଭଲ୍ ଲାଗ୍ବା କହେଲି। ଆଉ ମୁଇଁ ସବୁଥିରେ ହେନ୍ତା ହି ଅଜୱାଇନ୍ ଟିକେ ଦିଟା ହାତେ ଘଷିଗଲା ଫିର୍ ପକେଇ ଦଉଛେଁ। ଆଉ ଫିର୍ ଇଟା ମୁର୍ସୁଙ୍ଗା ପତର୍ ଦେଖ, ମୁଇଁ ଧୋଇକିନା ରଖିଥିଲି, ତ ହେଟା ଦେଇକରି ଏଟା ଫିର୍ ତାକେ ଭଲ୍ସେ ଗୁଲେଇ ଦଉଛେଁ। ଆଉ ଏଥି କିନି ଖାଇବା ସୋଡ଼ା ସୁଡ଼ି ନି ଦେବାର୍ ନ, ଖାଇବା ସୋଡ଼ା ଦେଲେ ଭେଲ୍ ଇଏ ହେଇଯିବା କହିଥିଲି ନି ଦେଇ, ଦେସନ୍ କି ନି ଦିଅନ୍ ମୁଇଁ ନି ଜାନି, ଫିର୍ ବି ନି ଦେବାର୍। ଆଉ ତାର୍ ପରେ ଦେଖୁନ୍, ଇଟା ହେଇଗଲା ମୋର୍ ପେଷ୍ଟ। ଆଉ ଏତ୍କି ମୋଟା ରହେବା ବେଲେ ଠିକ୍ ହେବା। ସିଆଡ଼େ ମୋର୍ କଢ଼େଇ ଗରମ୍ କରିକିରା ମୁଇଁ ମଡ଼େଇଛେଁ, ତ କଢ଼େଇ ବି ଗରମ୍ ହେଇଗଲାନ। ଆଉ ଚାଲତ୍ ଫିର୍ ବନାମା। ଆଉ ଦେଖୁନ୍, ଇଟା ପକଉଛେଁ ମୁଇଁ। ଇଟା ପକେଇକି ବି ଭଲ୍ସେ ନି ହଉଥିଲା ଲେଖେ ଲାଗୁଥାଏ। ହାତେ ଟିକେ ଟିକେ ତାର୍ ସେ ଇଏ ଲେଖେ ଥିଲା, ତ ସେଟା ଟିକେ ହାତେ ଧରୁଥିଲା। ଦେଖ, ତେଲ୍ଟା ବହୁତ୍ ଗରମ୍ ହେଇଯାଇଥିଲା। ଟିକେ ଇଏ ହେଇଥିଲା। ଆଉ ଦେଖୁନ୍, ଆଉ କେନ୍ତା ଲାଗୁଛେ ମୋର୍ ପନସ୍ ବରା ଯେ କମେଣ୍ଟ କରିକିନା କହେବେ। ଆଉ ଏନ୍ତା କରିକିନା ମୁଇଁ ଇଟା ସବୁ ଦେଖୁନ୍, କେତେ ସୁନ୍ଦର୍ ଲାଲ୍ ଲାଲ୍ ହେଇଛେ, ବଢ଼ିଆ ଦିଶୁଛେ ଆଉ ଖାଇବାର୍ ଲାଗି ବି ବହୁତ୍ ଟେଷ୍ଟି ଲାଗୁଥିଲା। ତ କିଏ କିଏ ଏନ୍ତା ପନସ୍ ବରା ବନେଇକିନା ଖାଇଲନ ଯେ ମତେ କମେଣ୍ଟ କରିକିନା କହେବ। ଆଉ ଚାଲ ଫିର୍ ଭିଡିଓକେ କଣ୍ଟିନ୍ୟୁ କର ଦେଖମା। ଆଉ ଏନ୍ତା କରିକିନା ଏଇଟା ମୁଇଁ ସବୁକେ ବନେଇ ଦେସି କହୁଛେଁ। ଆଉ ଇଦି ବାବୁର ଟିଉସନ୍ ଟାଇମ୍ ବି ହେଇଗଲାନ, ତ ମତେ ଏଇଟା ଟିଉସନ୍ ନେଇକି ଯିବାର ଅଛେ। ହେଥିର୍ ଲାଗି ବୋଲିକିନା ମୁଇଁ ମୋବାଇଲ୍ ମାନେ ଜଲ୍ଦି ଜଲ୍ଦି ଇଟା ବନେଇ ଦଉଛେଁ। ଆଉ କାଁ କହୁଛନ୍ କି ଭିଡିଓଟା ମୋର୍ ଟିକେ ଲେଟ୍ରେ ଯିବା, କାଏଁ ଯେ କି ହେଲେ ଆମର୍ ଇଆଡ଼େ ନେଟୱାର୍କ ପ୍ରୋବ୍ଲେମ୍ ହଉଛେ, ତ ନେଟୱାର୍କ ତ ପ୍ରାୟ କାଟି ଦଉଛେ, ତ ମୁଇଁ ଭିଡିଓ ମାନକେ ଅପଲୋଡ୍ କରି ନାଇଁ ପାରବାର୍ ନ। ତ ହେଥିଲାଗି ମୋର୍ ଭିଡିଓ ମାନେ ବି ଲେଟ୍‌ରେ ହେଇଯାଉଛେ। କାଁ କର୍ମା, ଏଖେନ୍ ବର୍ଷା ଦିନେ ତ ଏନ୍ତା ପ୍ରୋବ୍ଲେମ୍ ହିଁ ହେସି ସବୁଆଡ଼େ। ଆଉ ଦେଖ, ଫିର୍ ଏଇଟା ମୁଇଁ ଜଲ୍ଦି ଜଲ୍ଦି କରିଦେସି, ଆଉ ଫିର୍ ବାବୁକେ ଟିଉସନ୍ ନେଇ ଛାଡ଼ବି। ତ କେନ୍ତା ଲାଗଲା ମୋର୍ ମିନି ବ୍ଲଗ୍ ଯେ କମେଣ୍ଟ କରିକିନା ସିଓର ବତାବେ। ଆଉ ଦେଖ, ଫିର୍ ଇଟା ଉଲ୍ଟେ ପୁଲ୍ଟେ ମୁଇଁ ଛାନି ପକଉଛେଁ। ଆଉ ପନସ୍ ବରା କେନ୍ତା ଲାଗଲା ଏଟା ବି କହେବେ। ହେଲା ଫିର୍। ଆଉ ଦେଖ, ମୋର୍ ବରା ଛନା ସରିଗଲାନ। ଆଉ ଏଟା ଏତ୍କି ନ ଅଛେ, ତ ଏଟା ଲାଷ୍ଟ। ଆଉ ଏଟାକେ ଚଲ ଫିର୍ ଛାନି ଦେସି। ଦେଖ, କେତେ ସୁନ୍ଦର ଗୋଲ୍ ଗୋଲ୍ ଆଉ ଲାଲ୍ ଲାଲ୍ ସୁନ୍ଦର ସୁନ୍ଦର ଦେଖାଯାଉଛେ। ଦେଖ ତ, ଖାଇବା ଲାଗି ବି ବହୁତ ହି ଟେଷ୍ଟି ଅଛେ। ଆଉ କେନ୍ତା ଲାଗୁଛେ ଯେ କମେଣ୍ଟ କରିକି ସିଓର କହେବେ। ଚାଲ ଫିର୍ ବାଏ ବାଏ। ଦେଖ ତ, କେତେ ସାରା ଛାନି ଦେଇଛେ ମୁଇଁ। ବାଏ ବାଏ। ଦେଖ ଫିର୍।